କାଲି ସାବିତ୍ରୀ ସରଲା ବେଲେ ଆଜି ସତ୍ୟବାନ ମାନେ ମାଛ ଖାଇବା ଯେ ହେଥିର୍ କାଜେ ଇଟା ଭିଡ଼। ସତ୍ୟବାନ ମାନେ ଇଟା ମାଛ ଖାଇବା ଲାଗି ପୁରା ଭିଡ଼। ଯାହାକେ ଦେଖୁଛନ୍ ତ, ଇଟା ଜୁରା ରୁମା ହେଇଯାଉଛନ୍ ଦେଖନ୍। ଧୀରେ ଧୀରେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡ, ଜାନୁଛନ୍ ତ, ଏ 2-4 ଦିନ ହେଲା ଏତେ ମାତ୍ରାରେ ବର୍ଷା ହଉଛେ ଆଉ ନେଇ କହନ୍ ନା। ମାନେ ରାତ ଦିନ, ରାତ ଦିନ ବର୍ଷା ପୁରା କଣ୍ଟିନ୍ୟୁ ଚାଲିଛେ, ଆଉ ଛାଡ଼ବାର ନାଁ ବି ନେଇ ନେବା। ଦେଖୁଛନ୍, ଥଣ୍ଡାକେ ବର୍ଷା ଯୋଗୁଁ ଗଲା ବି ଦବି ଯାଉଛେ। ତ ଫିଲହାଲ ଆଉ କାଣା କର୍ମା, ଏବେ ତ ଧାନ ମାନେ ଆଉ ଶୁଖେଇ ନେଇ ହେତା, କାଁ କାଜେ କି ସବୁ ଯାକ ମାଟି ଓଦା ଅଛେ। ତ ଫିଲହାଲ ଏବେ ମଣ୍ଡି ଯିମା, ମଣ୍ଡିରେ ଧାନ ପଡ଼ିଛେ, ମଣ୍ଡିର ଧାର କେନ୍ତା ଅଛେ ଦେଖମା। ପହେଲା ଆଗେ ଯିମା ଛକ୍, ଛକ୍ରୁ ଟିଫିନ୍ ଖାମା, ତାପରେ ସେନୁ ଡାଇରେକ୍ଟ ବାହାରି ପଡ଼ମା ମଣ୍ଡି। ତ ଫ୍ରେଣ୍ଡସ୍, ମୁଇଁ ବଜରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍ରେ। ତ ଏଇ ବ୍ଲଗ୍କେ କଣ୍ଟିନ୍ୟୁ କରନ୍, ବ୍ଲଗ୍ରେ ଆଜି କାଣା ହଉଛେ ମୁଇଁ ଆପଣମାନକେ ଦେଖଉଛେ। ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ଟିଫିନ୍ ଖାବାର୍ ଲାଗି ଆଇଛେଁ ବୋଲୁନ୍, ଇଟା ଆମର ବେଲଛଡ଼ା ଛକ୍, ବାକି ସିଙ୍ଗଡ଼ା ନାଇଁ ହେବାର୍ ତା। ହଏ, ରହ ତନେ, ଇବାଟେ ଭିଡ଼ କରିଛନ୍, ମୁଇଁ ଭିଡ଼ ଟିକେ ଦେଖାସି, ସବ୍ ଦେଖାବି ହେଲା। ଇବାଟେ ଜୋରସୋରରେ କାଁ ଯେ ଭିଡ଼ ଅଛନ୍ ଯେ, ଦେଖିଲି ଆର୍ ମୁଇଁ ବି ଧେଇଁ ଆଇଲି, କାଁ ହେଲା ରେ ବୁଆ ବୋଲିକିନା। କାଣା ମାରୁଛ ଯେ? ଏତ୍କି ଭିଡ଼। ଗର୍ରା ମାରୁଛ କେ? ଏ ବଡ଼ଟା ଥିବା, ଯା ହରି ଓମ୍। ଏଟା କରୁଛେ। ମାଛ ଲାଗି ପୁରା ଭିଡ଼। ଦେଖୁଛନ୍ ତ, ପାଗ ଲାଗନି, ଥଣ୍ଡା ପାଗ ଅଛେ ବୋଲିକିନା ମାଛ ଲାଗନି ଏତେ ଭିଡ଼ ଜମେଇଛନ୍ ଯେ ନାଇଁ କହନ୍ ନା। ମୁଇଁ ଭାବୁଛେଁ ଯେ ଗର୍ରା ଗୁର୍ରି ମାରୁଥିମେ କାଁ ବୋଲିକିନା, ବାକି ଓହୋ, ସତ୍ୟବାନ ମାନେ, ଏନ୍ତା କହେବା କଥା ନା ଦାଦା। ଏକ୍ଚୁଆଲି ଫ୍ରେଣ୍ଡ, ମୁଇଁ ନାଇଁ ଜାନିଥାଇ, ବାକି କାଲି ସାବିତ୍ରୀ ସରଲା ବେଲେ ଆଜି ସତ୍ୟବାନ ମାନେ ମାଛ ଖାଇବା ଯେ ହେଥିର୍ କାଜେ ଇଟା ଭିଡ଼। ସତ୍ୟବାନ ମାନେ ଇଟା ମାଛ ଖାଇବା ଲାଗି ପୁରା ଭିଡ଼। ଯାହାକେ ଦେଖୁଛନ୍ ତ, ଇଟା ଜୁରା ରୁମା ହେଇଯାଉଛନ୍ ଦେଖନ୍। ଦୁଇଟା ତ ବଡ଼ଟା ଥିଲା ନା, ଆର ବାର। ଦେଖୁନ୍ ଚାଡ଼େ ବା, ମାନେ ତମେ ସତ୍ୟବାନ କେ? ଏଟା ସବୁ ସତ୍ୟବାନ ଫ୍ରେଣ୍ଡ, ସତ୍ୟବାନ ମାନେ ସବୁ ମାଛ ଲାଗନି ଜୁରା ରୁମା ହେଇଯାଉଛନ୍। କାଲି ତ ସାବିତ୍ରୀ ଥିଲା ବଲନୁ। ଏ ବାପରେ, ଫେର୍ ଦେଖନ୍ କେତେ ମାଛ। ଆଜି ମାଛ ଆଉ ନାଇଁ ରହେ ନା। କେଁ କାଜେ କି ଆଜି ସତ୍ୟବାନ ମାନେ ପୁରା ଭିଡ଼ ଲଗେଇଛନ୍ ଏଟା ମାଛ ନେବା ଲାଗିନି। ମୁଇଁ ଭାବଲି ଯେ କାଣା ମେଲଛା ମୁଲଛି ମାରୁଛନ୍ କା ବୋଲିକିନା। ବାକି ମେଲଛା କାଣା ମାରମେ, ସତ୍ୟବାନ ମାନେ ମାଛ ନେବା ଲାଗିନି ପୁରା ବ୍ୟସ୍ତ ହେଇଯାଇଛନ୍। ହେଲା କା ସିଙ୍ଗଡ଼ା? ତ ଫିଲହାଲ ଫ୍ରେଣ୍ଡ, ସିଙ୍ଗଡ଼ା ବି ରେଡି ହେଇଗଲା ହେଲା। ମୁଇଁ ଭିଡ଼ିଓ ବନଉ ବନଉ ପୁରା ରେଡି ହେଇଗଲା। ଏଠି ଏଇଟା ଅଜା ବସିଛନ୍। ଆଉ ଅଜା, କାଣା ଆଜିର ହାଲଚାଲ ଟିକେ କହ। ଆଜିର ପାଗ ଲାଗନି ହାଲଚାଲ ଟିକେ କହ। ସବୁ ବରବାଦ ହେଇଯାଉଛେ। ଦେଖୁଛନ୍ ତ ସତ୍ୟବାନ ମାନେ କେନ୍ତା ଲାଇନ୍ ଲଗେଇ ଦେଇଛନ୍। ତ ଫିଲହାଲ ଏଠି ଇବାଟେ ବବାକେ ଦେଖେଇ ଦେମା, ମନ ଦୁଃଖ କରମେ। ଦେଖୁଛନ୍ ତ ବବା ଏଟା ତାଙ୍କର ଗ୍ୟାରେଜ୍ ହେ। ଦେଖୁଛନ୍ ତ ଆଜି ସକାଳ ସକାଳ ଗ୍ୟାରେଜ୍ ଆରମ୍ଭ କରିଦେନେ ନା। ଭାଇ, ତମେ ସତ୍ୟବାନ ନାଇଁ କି ବବା? ନାଇଁ ହେଇପାରି। ତ ବବା ସତ୍ୟବାନ ନାଇଁ ହେଇପାରି। ବାକି ଚାଲନ୍, ଫିଲହାଲ ଏବେ କାଣା ଆମେ ଟିକେ ଟିଫିନ୍ ଖାଉଁ, ଟିଫିନ୍ ଖାଇକିନା ଫେର୍ ମଣ୍ଡିକେ ଯିବାର ଅଛେ। ପିଆଜି ଖାଉଛୁ। ପିଆଜି ଖୁଆର ବା, ଗୋଟେ କେ ଖାଉଛ? 8-10ଟା ଖାଇଦିଅ ହେଲା। ଗରମ ଗରମ। ଗରମ ଅଛି ନି? ଭଲ୍ ବନେଇଛେ ତ ସିଙ୍ଗଡ଼ା। ଏକଦମ ବଢ଼ିଆ। କ୍ୟାମେରାମ୍ୟାନ କାଲୁ ସରାଫ। ଯାକେ ଦରକାର ହେଲେ ବେଲଛଡ଼ା ଛକ ଆଇବ, ଗରମ ଗରମ ପିଆଜି, ପକୋଡ଼ି, ଜିଲେପି, ପୁରୀ ସବୁ ଖାଇବ ହେଲା। ହେଲେ ବି ହେଲା। ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ଟିଫିନ୍ ଖାଇକିନା ସିଧା ବାହାରି ପଡ଼ଲି ପିଲକିଆ ଛକରୁ, ଡାଇରେକ୍ଟ ଏବେ ପଲାମା ମଣ୍ଡି। ଆଉ ଦେଖିଲେ ତ କେନ୍ତା ଭିଡ଼ ହଉଛନ୍ ଲୋକ୍ ମାଛ ଲାଗନି ଆଜି। ତ ଇଟା ଜଗମୋହନ ହାଇସ୍କୁଲ, ଆମେ ପଢ଼ଲା ସ୍କୁଲ ଦେଖ। ତ ଚାଲନ୍, ଇନୁ ଡାଇରେକ୍ଟ ଏବେ ଗଡ଼ି ଯିମା ସିଧା ମଣ୍ଡି। ଫିଲହାଲ କାଣା କି ଫ୍ରେଣ୍ଡ, ମୁଇଁ ମଣ୍ଡି ଯାଉଥିଲି ନା, ବାକି ରାସ୍ତା ଉପରେ ତ ଆମର ଖଲା ଅଛେ, ଆପଣମାନେ ଜାନିଛନ୍। ତ ଧାନର ସିଚୁଏସନ୍ ଦେଖଉଛେଁ, ବାକି ଏବେ ତ କାମ ଭେଜରା, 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 ଟମାଟୋ, ଟମାଟୋ, ଟମାଟୋ। ନେ ମାଝି ବାବୁ, ପେନ୍ ଭିଜଲା ବେଲକି ଟମାଟୋ ଭେଜରା ବିକି ବୁଲଛେ ଭେଣିଆ। ତ ଫିଲହାଲ ବାକି ଠିକ୍ ଅଛେ, ଚଲବା ନାଇଁ କେଁ? ଏବେ ତ ଶୁଖେଇ ନାଇଁ ହୁଏ ନା? ହେଁ? ହଏ। ଇଟା ଶୁଖି ଯାଉତା, ପାଲ୍ ଟିକେ ଶୁଖୁ ଆର୍ ତାପରେ ଦେଲେ ହେବା। ଆର୍ ଗୋଟେ ପାଲ୍ ଦଉ ଶୁଖବା। ଆମେ କେନ୍ଟା ଆନୁ? ଦୁଇଟା ପାଲ୍ ଦେମୁ ଆରୁ ସେ ଆକାର ରଖମୁ। ହେନ୍ତା କଲେ ହେଇଯିବା ନା ଯେ। ଆର୍ ପାଲ୍ ନେ ରଖନା, ଆର୍ ତଲେ ରଖବାର୍ ସୁବିଧା ନାଇଁ କର ନା ମାଝି ବାବୁ। ଆର୍ 2-4 ଦିନର କଥା ନାଇଁ କେଁ? ହଉ, ଠିକ୍ ଅଛେ, ଚଲୋ। ମାଝି ବାବୁ, ଚଲୋ, ଆମେ ମଣ୍ଡିରୁ ଘୁମିକିନା ପଲେଇ ଆସି। ନାଇଁ, ମାଝି ବାବୁ, ମଣ୍ଡିରୁ ଘୁମିକିନା ପଲେଇ ଆସି ନା ମୁଇଁ। କାଁ ସାନ ମାମୁ? ଆଜି ସବୁ ଯାକ ବଇବୁ ତୁଇ ଗୁଟ ଲୋ। ହଁ, ଆର୍ କିଏ ସେ ଅଛେ? ତୋର ଛଡ଼ା ଆର୍ କିଏ ଅଛେ ସାର୍? ତ ଫିଲହାଲ ଫେନ୍ ଚାଲନ୍ ଯିମା, ଏବେ ମଣ୍ଡି ବାହାରି ଯିମା। ଏଟା ମାଝି ବାବୁ ମାନେ ଶୁଖଉଛନ୍, ତାପରେ ଦେଖାଯିବା। ଖରା ଟିକେ ହଉତା ମାଝି ବାବୁ, ଖରା ନାଇଁ ହେଲା ବେଲେ ଆର୍ ଦେଶ ବୁଡ଼ବା। ଫିଲହାଲ ଫେନ୍ ସବୁ ବାଟେ କଷ୍ଟ ହେ, ବୁଝିଲେ ତ? ଏତେ କଷ୍ଟ। ଇ ବାଟେ ଦେଖୁଛନ୍ ତ, ପାଏନ୍ ପାଇପ୍ ବି ଫାଟି ଯାଇଥିଲା ଏଟା। ପାଏନ୍ ପାଇପ୍ ଫାଟି ଯାଇଥିଲା ଯେ ଆମର ଭୁବନ ଆସିକିନା ଏବେ ବନଉଛନ୍, କୋଡ଼ା କୁଡ଼ି କରିକିନା। ଦେଖି ପାରୁଥିବେ, ପାଇପ୍ ବି ଫାଟି ଯାଉଛେ, ପାନି ମାଡ଼ ଯେନ୍ତା ବର୍ଷା ହଉ, ନାଇଁ କେଁ ଭୁବନ? ପାଇପ୍ ବି ଫାଟି ଯାଉଛେ। ବର୍ତ୍ତମାନ ମୁଇଁ ଫ୍ରେଣ୍ଡ ମଣ୍ଡିରେ ଅଛେଁ, ମଣ୍ଡିକେ ଅଲରେଡ଼ି ପହଞ୍ଚି ଗଲି ନା, ବାକି ମଣ୍ଡିର ହାଲତ ତ ଫିଲହାଲ ଫ୍ରେଣ୍ଡ ଦେଖି ପାରୁଥିବେ, ଇଟା ହେଲା ମଣ୍ଡିର ହାଲତ। ସବୁ ଯାକ ଇଆଡ଼େ ଦେଖୁଛନ୍ ତ, ସବୁଆଡ଼େ ପାଣି ପାଣି ହେଇଛେ। ଇଟା ସବୁ ଇଆଡ଼େ ଛାଦା ଛୁଦିରେ ସବୁ ଯାକ ଲୋକ୍ ବ୍ୟସ୍ତ। ବାକି ଇଆଡ଼େ କାଣା କରାଯିବା, ଇଟା ସବୁ ପୁଏଲ ପୁଲା ଦିକିନା ବି ଇଟା ସବୁ ଯାକ ଶୁଖା ହେଇଛେ। କାଣା ଅଜା ପଲଉଛ ନା କାଏ? ହାଁ? ତମର ଶୁଖାଲେ ସିନା ହେବା। ଦେଖୁଛ ତ, ଇ ହଉତା ବୋଲୁଛନ୍ ଅଜାଟା, ଇ ହେଲେ ମାନେ ଖରା ହେଲେ ଯାଇକିନା ଶୁଖାମେ। ବାକି ଆମରଟା ମାନେ ବି ଇଟା ସବୁ ଗଦା ହେଇଛେ, ଦେଖୁଛନ୍ ତ ଇ ହାଲତ। ବାକି ସେ ମଣ୍ଡି କେବକେ ଚାଲବା ଯେ ସେ ଭଗବାନକେ ଜଣା। ସେ 20 ତାରିଖରେ ମଣ୍ଡି ଓପନିଂ ହେଲା, ଚାଲବା ବୋଲିକିନା କହେନା, ଆଜି ତକ୍ ବି ନାଇଁ ଚାଲଲା। ଆଜି କେତେ ତାରିଖ ହେଇଗଲା ଭାଇ? 27। 27 ତାରିଖ ହେଇଗଲା ବି ମଣ୍ଡି ନାଇଁ ଚାଲବାର୍। ଇଟା ଦେଖୁଛନ୍ ତ, ସେ ଭାଇ ଭାରି କଷ୍ଟ, ସକାଲୁ ଇଟା ଲାଗି ପଡ଼ିଛନ୍। ତାକରଟା ପୁରା ଗଛ ତଲେ ଛାଇ ନେ ରଖା ହେଇଛେ। ସେ ଆଡ଼େ ବି ଦେଖୁଛନ୍, ଏ ଆଡ଼େ ଦେଖି ପାରୁଥିବେ। ଫିଲହାଲ ଦେଖୁନ୍, ଗୋଟେ ଦେଖୁଛନ୍ ତ, ଇଟା ଇ ହାଲତ ହେଇଛେ ମଣ୍ଡିର। ତ ଦେଖୁଛନ୍ ତ, ଆଉ କାଣା କରାଯିବା ଫ୍ରେଣ୍ଡ? ଲୋକ୍ ଭାରି, ଚାଷୀ ଭାରି ହଇରାଣ ହଉଛନ୍ ଇ ସିଜନ ନେ। ଯେନ୍ ଅଦିନିଆ ଝଡ଼ ଆସିକିନା ଇଟା ଯାହା କଲା, ପୁରା ସବକର ଦେଶ ବୁଡ଼େଇ ଦେଲା, ପୁରା ନାଶ କରି ଦଉଛେ। ଫେର୍ ବି ଏବେ ବର୍ଷା କମବାର୍ ନାଁ ବି ନେବା, କେନ୍ ମୋମେଣ୍ଟରେ କାଣା ହେବା, କିଏ କହି ନାଇଁ ପାରନ୍। ଆଉ କାଣା କର୍ମା? ତ ଆମର୍ ଫିଲହାଲ ଧାନ କଟା ହଉଛେ, ଏବେ ଆମେ ଧାନ କଟା ଲଗେ ଡାଇରେକ୍ଟ ସିଧା ପଲାମା। ତ ଫିଲହାଲ ଫ୍ରେଣ୍ଡ, ମୁଇଁ ତ ମଣ୍ଡିରୁ ପଲେଇ ଆଇଲି, ବାକି ଆମର ଧାନ କଟା ବି ଅଲରେଡ଼ି ଷ୍ଟାର୍ଟ କରିଦେଲେ ନା ସକାଲୁ ହେଇକିନା। ଇଆଡ଼େ ଦେଖୁଥିବ ଶଶୀଦା, ଏଟା ଦେଖୁଛନ୍ ତ, ହେ ଚେକ୍ ସାର୍ଟ ପିନ୍ଧିଛନ୍ କଲା କଲାଟା। ଶଶୀଦା ପୁରା କେନ୍ତା ଭୋରକୋ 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 କାଟି ନଉଛନ୍। ତ ଫିଲହାଲ ଆଉ କାଣା କରାଯିବ? ପାଗର ସିଚୁଏସନ୍ ତ ଦେଖୁଛନ୍, କେନ୍ ମୋମେଣ୍ଟ ଆର୍ ବର୍ଷା ହେବା, ବର୍ଷା କମବାର୍ ନାଁ ଏକା ନାଇଁ ନେବାର୍। ଦେଖୁଁ ତ ଦେଖୁଁ କାଣା ସିଚୁଏସନ୍ ହଉଛେ। ଆଜି ଇ ଧାନ କାଟିକିନା ମାନେ ଥ୍ରେସର କରିକିନା ନି ହଉଛେ କେନ୍ତା ଯେ। ତ ଇ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ କଣ୍ଟିନ୍ୟୁ କରନ୍, ମୁଇଁ ପୁରା ଟୋଟାଲ ଭିଡ଼ିଓ ଆଜି ଦେଖାବି। ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ଧାନ କଟା ଲଗୁନ୍ ପଲେଇ ଆଇଲି ସିଧା ଘରକେ, କାଏଁ ଯେ ଖାଇବାର ଟାଇମ୍ ବି ହେଇଗଲା ନା, ସେମାନେ ଧାନ କାଟୁଛନ୍ ତା। ଆଉ କାଣା କରାଯିବ, ଖାନା ବି ରେଡ଼ି ଅଛେ। ତ ପହେଲା ଖାନା ଖୁନି ଖାଇଦେମା, ଖାଇ ଦେଇକିନା ଟିକେ ରେଷ୍ଟ ନେଇକିନା ବାହାରମା। ତ ପହେଲା ଦେଖୁଁ ଖାନା କାଣା ସବୁ ଅଛେ, ତ ଖାଇଦେମା। ଆଉ ତ ଫିଲହାଲ ଦେଖିପାରୁଥିବେ, ପଖାଲ ଦିଟା, ଶାଗ୍ ଫାଗ୍ ମାନେ ସବୁ ଯାକ ରେଡ଼ି ଅଛେ ନା। ଦେଖୁଛନ୍, କାଏଁ ଯେ ଆପଣମାନେ ଭଲସେ ଜାନିଛନ୍ ଯେ ପଖାଲ ମୋର୍ ଭାରି ଫେଭରାଇଟ୍ ହେ, ଆଉ ମୁଇଁ ପଖାଲ ପ୍ରାୟ ଏକା ଖାଏସିଁ। ତ ଦେଖନ୍। ଫ୍ରେଣ୍ଡସ୍, ଅଲରେଡ଼ି ଦେଖିଲେ ତ ଖାନା ଖୁନି ସରିଗଲା। ପଖାଲ ମାଡ଼ ନା ଆର୍ କିଛି ନି, ପଖାଲ, କରଲା ଆଉ ଆଲୁ ଭର୍ତ୍ତା ଆଉ ଆଲୁ ଆଉ ଇଟା ବଡ଼ି ଝୋଲ୍ ହେଇଥିଲା। ତ ଖାନା ଖୁନି ଏବେ ସରଲା ବୋଲନ, ଟାଇମ୍ ହଏ ହେଇଗଲା ନା ପାଖାପାଖି 2 ହେଇଯିବା। ତ ଫିଲହାଲ ଏବେ ଫେର୍ ଆଉ ଥରେ ବାହାରମା ଖେତ୍କେ। ଆପଣ ଜାନିଛନ୍ ଧାନ୍ ତ ପଡ଼ିଛେ, ଫେର୍ ତ ମେଘୁଆ ମେଘୁଆ ଷ୍ଟାର୍ଟ ହେଇଗଲା ନା। ତ ଫିଲହାଲ ଯାଇକିନା ସେ ଧାନ୍ ମନ ଅଛେ, ସେ ଧାନ୍ ମନକେ ଥ୍ରେସର କରିକିନା ବୋରା ଭରିକିନା ଆନବାକେ ପଡ଼ବା। ତ ଚାଲନ୍ ବାହାରି ଯିମା ପୁରା ଖେତ୍ ଏବେ। ଆଉ ଫିଲହାଲ ଫ୍ରେଣ୍ଡ ଦେଖୁଛନ୍ ତ ଇ ଅବସ୍ଥା, ବର୍ଷା ଯେନ୍ ମାତ୍ରାରେ ହଉଛେ, ମୁଡ୍ ଖରାପ। ଅଧା ଧାନ୍ ଇଏ କରିଥିନୁ, ଆଉ ଏତେ ମାତ୍ରାରେ ବର୍ଷା ହଉଛେ ଯେ ଲୁକବାକେ ବି ଜାଗା ନାଇଁ ନା ଜାନିଛ ତ। ଆମର ଗାଡ଼ି ଭଡ଼ା ବି ନାଇଁ ବାହାରେ ବାବୁ, ଏନ୍ତା। ଭାରି ଟେନସନ୍ ଏଇଟା। ଏନ୍ତା ପୋଜିସନ୍ ହଉଛେ, ଏଇ ପୋଜିସନ୍‌ରେ ଆଉ କାଣା କରାଯିବା? ଡ୍ରାଇଭର ଭାଇ ଆମର କହୁଛନ୍ ଯେ ଗାଡ଼ି ଭଡ଼ା ବି ନାଇଁ ବାହାର, ପେନ୍ ବର୍ଷା ନା। କାଣା କରାଯିବା ଦେଖୁଛନ୍ ତ। ଏତେ ମାତ୍ରାରେ ବର୍ଷା ହଉଛେ ଯେ ସମସ୍ତେ ଯେତ୍କି ଆମର ଧାନ କାଟୁ ବାଲେ ସବୁ ଦରି ପାଲ ଅଛେ, ପାଲ ଭିତରେ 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 ସମସ୍ତେ ଲୁକିଛନ୍। ଆଉ କାଣା କରାଯିବା ଦେଖୁଛନ୍ ତ। ଇଆଡ଼େ ପୁଏଲ ବି ଶଶୀଦା ଉଠଉଛନ୍, କାଏଁ ଯେ ପୁଏଲ ଯେନ୍ ବୋରା ଧାନ ମାନେ ଭରିଛୁଁ, ସେ ଉପରେ ପୁଏଲ ପୁଲା ଯଦି ନେଇ ଦେଲେ ବୋରା ଯଦି ଭିଜି ଗଲା ବେଲେ ଫେର୍ ଆରି ପ୍ରୋବ୍ଲେମ୍। ଦେଖୁଛନ୍ ତ, ଯେତେବେଲେ ମାନେ ଦରି ଭିତରେ ବି ରହି ନାଇଁ ପାରନେ, ସବୁ ଆମ୍ ଗଛ ତଲକେ ପଲେଇ ଗନେ, ଦେଖି ପାରୁଥିବେ। ଆଉ କାଣା କରାଯିବା ସିଚୁଏସନ୍‌ରେ ତ ଦେଖୁଛନ୍ ତ ଏନ୍ତା ଆଉ। ଦୁଃଖଦ ହେଇଗଲା ଦରଦୀ ବନ୍ଧୁ ସକାଳର ପହିଲି ଗାଡ଼ିରେ। ଏ ସଇଦା, କାଇଁ ଯାଉଛ ଆଡ଼େ? ଓଇ, ଓଇ, ଚକାଟା ଲାଗ୍ସି କେନ ପଲା? ଏ, ମୋବାଇଲ ଅଛେ, ହେଁ? ମୋବାଇଲ ମନ ଦେଖ। କେଟଲି ନେ ମୋବାଇଲ ଅଛେ। କେଟଲି ନେ ମୋବାଇଲ ଅଛେ। କାଣା କରାଯିବା ଫ୍ରେଣ୍ଡସ୍, ଦେଖୁଛନ୍ ତ ଇ ହାଲତ। ଏତେ ମାତ୍ରାରେ ବର୍ଷା ହଉଛି ଯେ, ବର୍ଷା ହଉଛି ଯେ ଆଉ ନେଇ କହନା। ପ୍ରବଳ ବର୍ଷା, ବୁଝଲେ ତ। ଯେତେ ଡାବ ଯେତେ କାଣା କର, ଯେତ୍କି ବଞ୍ଚବା କଥା ବଞ୍ଚବା, ଆଉ କାଣା କରାଯିବା। ଦେଖୁଛନ୍ ତ, ଯେତେ ବଞ୍ଚଲା ବଞ୍ଚଲା, ଯେତେ ଭିଜଲା ଭିଜଲା, ବର୍ଷା କମଲା ବେଲେ ଦେଖାଯିବ ଆଉ। ବାକି ହେନ୍ତା ବି ତ ଏବେ କମବାର୍ ନାଁ ଏକା ନେଇ ନେବାର୍ ବର୍ଷା। ତ ମାନେ ମୁଇଁ ଯେତେବେଲେ ଖେତ୍କେ ପହଞ୍ଚିଛେଁ, ଖେତ୍କେ ପହଞ୍ଚିକିନା 10 ମିନିଟ୍ ଜଷ୍ଟ ଷ୍ଟାର୍ଟ କରିଛୁ ଗାଡ଼ି, ଆର୍ ତ ବର୍ଷା ପୁରା ଆରମ୍ ଆରମ୍ ଯେନ୍ତା ହେଇଗଲା ଯେ ଅନେକ। ତ ଫିଲହାଲ ଫ୍ରେଣ୍ଡ ଦେଖିପାରୁଥିବେ, ଏବେ ଜଷ୍ଟ ଟିକେ ଟିକେ ବର୍ଷା କମିଛେ, ବାକି ନେଇ କମବାର୍ ତା ବର୍ଷା, ମାନେ ଆର୍ ବହୁତ ହେବା। ତ ଫିଲହାଲ ଦାବି ଦୁବା ଦେଇକିନା ଯିମା, ଆର୍ ଯାହା ହେବା, ତାପରେ ବର୍ଷା ଆଉ ଟିକେ କମଲା ପରେ ଯାଇକିନା ଆନି ହେବା କଥା ଆଉ, ଆର୍ କାଣା କରାଯିବା? ଚାଲ ଟରଲି ଆନମୁ, ତାପରେ ଦେଖମୁ ଆଉ ବର୍ଷା ଟିକେ କମୁ। ଗାଇଜ୍, କାଣା କି ମୁଇଁ ମଣ୍ଡି ଯିବି ବୋଲଥିଲି, ବାକି ମଣ୍ଡି ବି ନେଇ ଜାନା, ବର୍ଷାରେ ତ ପୁରା ଭିଜି ଗଲନ। ଇ ବାଟେ କାଣା ପଶିଗଲା ଭିତରେ, ଏଟା କାଣା ପଶିଗଲା ମାମୁ, ୟା ଫିର କାଣା ପଶିଗଲା ବୋଧେ। ଚାଟି ଭୁଲିରେ ପଶିଥିଲା ବାବା। ମରିଯିବାଟା ଏଇଟା। ବର୍ଷା ନାଇଁ, ଆମ୍ ଗଛ ତଲେ ଥିଲି ଯେ ହେଟା ପଶିଗଲା ନା। ତ ଫିଲହାଲ କାଣା କି ଫ୍ରେଣ୍ଡସ୍, ଆଉ ମଣ୍ଡି ଆର୍ ନେଇ ଯାନା, କାଁ କି ମାମୁ ଗାଡ଼ି ଆନନା ନା ଏବେ। ଯାହା ବଞ୍ଚିଛେ, ନାଇଁ କା ମାମୁ? ହଁ। ତାହା ତ ଆଗେ କମ ସେ କମ ନେଇଯାଅ, ନାଇଁ କା? ହଁ। ହେଁ? ହଁ। ଯାହା ବଞ୍ଚିଛେ ତାହା କମ ସେ କମ ନେଇଯାଅ, ତାପରେ ଦେଖାଯିବା। ମାମୁ ଯାକ ସବୁ ଯାକ ସିଲା ସୁଲି କରୁଛେ, ଏଇଟା ରେଡି। ନାଇଁ କି ମାମୁ? ରାଇଟ୍। କାଁ କରାଯିବା ଆଡ଼େ? ବାକି ସବୁ ଲୋକ୍ ପଲେଇ ଗନେ ନା, ଯେତ୍କି ଲୋକ୍ ସବୁ ଧାନ୍ ଇଏ କରବାର ଲୋକ୍ ଥିନେ ସବୁ ପଲେଇ ଗନେ, କାଁ ଯେ ଆର୍ ତ ନେଇ ହେନା, କାଲକେ ଏକା ସବୁ ଯାକ ଯାହା ହେବା ଦେଖାଯିବା। ତ ଏବେ ଫିଲହାଲ ମାମୁ ସବୁ ଯାକ ସିଲାସୁଲି କରିକିନା ଦୁଇ ଲୋକ୍ ଲୋଡ୍ କରିକିନା ଘରକେ ସିଧା ନେଇଯିମୁ ନା, ଯାହା ବଞ୍ଚିଛେ ହେଟା ବି ଦେଖୁଁ ଆଉ। ଓକେ ଫ୍ରେଣ୍ଡ, ଚାଲନ୍ ଇଟା ଆଗେ ଲୋଡ୍ କରିକିନା ଘରେ ନେଇଯାଉଁ, ତାପରେ ଦେଖା ହେବା ଆଉ। ଫିଲହାଲ ଫ୍ରେଣ୍ଡସ୍, ଟାଇମ୍ 6:30 ହେଇଗଲା। ଏବେ ଆନନୁ ସବୁ, ଦେଖଲେ ତ ଭିଡିଓରେ ଦେଖାଲି, ସବୁ ମାନେ ନେଇ ଆନି ଯେନ୍ ଧାନ୍ ମାନେ ଅଛେ, ମାନେ ସେଟା ଦାବା ହେଇକିନା ପୁରା ଅଛେ, ଆର୍ ଯେନ୍ଟା ମାନେ ବୋରାରେ ରଖା ହେଇଥିଲା ତ ଭିଜି ବି ଯାଇଛେ ନା ବଲନୁ, ସେଟାକେ ଧରିକିନା ପଲେଇ ଆନୁ। ବାକି ବର୍ଷା ତ ଟୋଟାଲ ନାଇଁ କମବାର୍। ଆପଣମାନେ ବି ଜାନିଛନ୍ ଯେନ୍ଟା କି କଣ୍ଟିନ୍ୟୁ ଏବେ ଲଘୁଚାପ ଅଛେ, ବାତ୍ୟା ଫାତ୍ୟା ହେବା ବୋଲୁଛନ୍, ଯେନ୍ଟା କି ଆମର 2-3 ତାରିଖ ଆଡ଼େ କମବା ବୋଲିକିନା କହୁଛନ୍। ତ ଫିଲହାଲ ଆଉ କାଣା କରାଯିବା, ଯେନ୍ତା ଚାଲିଛେ ହେନ୍ତା ଏକା ଚାଲବାକେ ପଡ଼ବା। ତ ଏବେ ଏକା ବର୍ଷା ନାଇଁ କମବା, ଟିପ୍ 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 ବର୍ଷା ପଡୁଛେ ତା। ବାକି ଯେନ୍ଟା ରହିଯାଇଛେ କାଲକେ ଦେଖାଯିବା, କଟା ବି ପହଲା ଆଗେ ଦେଖମା, ଯେନ୍ଟା ଭିଜିଛେ ଏବେ ସେଟାକେ ଥ୍ରେସର କରିଦେଇକିନା ନେକ୍ସଟ କାଟବାର ସୁବିଧା କରବା କଥା। ଦେଖଲେ ତ ପରିସ୍ଥିତି ଏନ୍ତା, ଏଇ ବର୍ଷା ଅଦିନିଆ ଝଡ଼ ଆସିକିନା ସବକର ଜୀବନ ଖନ୍ଦେଇ ଦେଲା। ବାକି ମୁଇଁ ଆସଲି ଆଉ ଜଷ୍ଟ କାଁଜେ ଗାଗର ମୁଡ଼ ତ ଜଲି ଯାଉଥିଲେ ନା ପୁଏଲ ଫୁଏଲ ହେଇକିନା, ତ ତାକେ ମାନେ କାଁ କରବେ, ଦେହ ସାରା ଇଏ ଯାଇଥିଲା। ତ ଆସିକିନା ଫ୍ରେଶ୍ ଫ୍ରାଶ୍ ହେଇଗଲି। କାଣା କର୍ମା, ଭୋକ୍ ବି ଲାଗୁଛେ। ବାକି ଏବେ ମିକ୍ସଚର ଟିକେ ଅଛେ, ହେଲା, ତ ମିକ୍ସଚର ଟିକେ ଖାଏମା। ତ ମିକ୍ସଚର, ପିଆଜ, କଞ୍ଚା ଲଙ୍କା ରେଡି ଅଛେ, କାଏଁ ଯେ କଞ୍ଚା ଲଙ୍କା ବି ମୋର ଫେଭରେଟ୍। ପହେଲା ଆଗେ ଖାଇଦଉଁ, ତାପରେ ଦେଖାଯିବା। 9 ବଜେ ଖାନା ଖାଏମା, କାଁ କରାଯିବା? ମାନେ ଜାନୁଛନ୍ ତ ଏନ୍ତା ଚାଲିଥିବା, ଏନ୍ତା ଏକା ହିଁ ଚାଲବା, ଯେନ୍ତା ଚାଲିଛେ ଏନ୍ତା ହିଁ ଚାଲବା ନା। ତ ଫିଲହାଲ ଆଉ କାଣା କର୍ମା ଫ୍ରେଣ୍ଡସ୍, ଇ ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ଇ ଭିଡିଓକେ ଏନ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ ଦେଖା ହବା। ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।